ତ ହାଏ ଗାଏସ୍, ଗୁଡ୍ ମର୍ଣ୍ଣିଂ। ଆରୁ ଆଜି ଆମର ସବୁ ପାର୍ସଲ ମାନେ ହେଇଯାଇଛେ। ତ କାଣା କାଣା ପାର୍ସଲ ହେଇଛେ ତ ମୁଇଁ ବି ନେଇ ଜାନି। ଆର୍ ଚାଲ ଦେଖବା। ଅନୁ ମାନେ ନେଇ ଯାଇଛନ୍ ଆଉ ମୁଇଁ ଘରକେ ଖାଇ ଆସିଥିଲି ଭାତ। ତ ହେତେ ଟାଇମ୍ରେ ପାର୍ସଲ ବାଲା ପଲେଇ ଆଇଲେ ତ ବହୁତ ଖୁସି ଲାଗୁଛେ। ଆରୁ ବହୁତ ପାର୍ସଲ ଆସିଛେ ବୋଧେ, ସବୁ ହେଇଥିବା ବୋଲି ମୋର ଆଶା। ତ ଚାଲ ଦେଖମା ପାର୍ସଲ କାଣା କାଣା ଆନୁଛ। କାଣା ଧରିଛ ରେ? ହାଁ, ସିଗରେଟ୍ ଧରିଛ? କାଣା ସିଗରେଟ୍ ଧରିଛ? ସିଗରେଟ୍ କାଁ? ହଉ, ଚାଲ ଦେଖମା କାଣା ସିଗରେଟ୍ ଏମାନେ ଆଣିକି ରହୁଛ ଯେ ସିଗରେଟ୍ ଚିଜ୍। ତ ଆମେ ଯେତେ ପାର୍ସଲ ମଗେଇଥିଲୁ, ସବୁ ତ ହେଇଛେ। ଆର୍ ଆମେ ଭାବିଲୁ କି ନୂଆଖାଇ ବୋଲେ ରେଟ୍ ବଢ଼ିଯିବା ବୋଲିକରି ସବୁ ଲୋକ ଲାଗି, ଆମେ ଆମର ପୁରା ଫ୍ୟାମିଲି ଲାଗି, ସବୁ ଲୋକ ଲାଗି ଆମେ କିଣିଦେଲୁ ସବୁ। ସବୁ ଲୋକ ଡ୍ରେସ୍ ମାନେ ମଗେଇଛୁ। ଦେଖୁ କାଣା କାଣା ସବୁ ହେଇଛେ ଆରୁ ଭଲଟା ହେଇଛେ ନା କେନ୍ତା କ୍ୱାଲିଟିର ଦେଖୁ। ଅନଲାଇନ୍ର ତ ବର୍ଷା ବି ଲାଗছে ଆର୍ ଭରସା ନାଇଁ ଲାଗେ। ତ ଦେଖମା ଚାଲ। ଆମେ ଯେତେ ଅର୍ଡ଼ର କରିଥିଲୁ, ପୁରା ବହୁତ ଗୋଟେ ପାର୍ସଲ ହେଇଗଲା। ତ ଚାଲ ଅନବକ୍ସିଂ କରବା, ପାର୍ସଲରେ କାଣା କାଣା ଅଛେ। ନାଇଁ କି ନାଇଁ କି ରେ, ଦେଖବାର୍ ଲାଗି ଇଚ୍ଛା ଲାଗୁছে ନାଇଁ? ତ ଅନବକ୍ସିଂ କରବା ଚାଲ। କାଣା ଏଇଟା? ତାପରେ ଏଇଟା କାଣା ନିଖିଲ? କାଣା? ତ ପାର୍ସଲ ଆଇଲା ଟାଇମ୍ରେ ନିଖିଲ ମାନେ ଖେଲୁଥିଲେ, ତ ଦେଖିଦେଲେ ଯେତେବେଲେ ନା କାଣା ହେଇଛେ ବୋଲିକରି ସବୁ ଲୋକ ଧାଇ ଯାଇଛନ୍ ଦେଖବାର୍ ଲାଗି। ଆରୁ ଯେତେ ଗୋଟେ ପାର୍ସଲ ଯେ ଅନୁ ପାର୍ସଲ କେ ଚିରି ଚିରି ରଥା ହେଇଗଲା। ତାପରେ ଏଇଟା? ତାପରେ ଏଇଟା କାଣା? ଏଇଟା ହଉଛେ ମୋଟା ଗାଇସ୍। ତ ମୋଟା ଦେଖମା ଚାଲ। ତ ଆମେ ଅନଲାଇନରେ ଯେନ୍ତା ଦେଖିଥିଲୁ, ସେନ୍ତାଟା ହେଇଛେ, କିନ୍ତୁ ଏଇଟା ଅନୁର ଚଏସ୍ ରୁ ଏ ଡ୍ରେସ୍ ମଗା ହେଇଛେ। ତ ଚାଲ ଦେଖମା, ଏଇଟା ଗୋଟେ କୁର୍ତ୍ତା। ତ ଦେଖମା ଚାଲ, କୁର୍ତ୍ତା କେନ୍ତା ଡିଜାଇନ ହେଇଛେ। ଏଇଟା କାରଟା ଯେ ପିନ୍ଧିଲେ ଜାନବେ। ତ ଏଇ ଡ୍ରେସ୍ ସବୁ ନୂଆଖାଇ ଲାଗି ସ୍ପେସିଆଲ ଆଗରୁ ଆମେ ଘିନି ଦେଇଛୁ ନା, ପଛରେ ରେଟ୍ଟା ବି ହେବା ବୁଆ। ଓ ମାଇ ଗଡ୍, କାହାର ଏଇଟା? କାରଟା ଏଇଟା? ନିଖିଲାନନ୍ଦ, ନିଖିଲାନନ୍ଦ। କେମିତି ହେଇଛି? ହେଁ? ଭଲ ହେଇଛି। ଆମେ ଯେନ୍ତା ଦେଖିଥିଲୁ, ହେନ୍ତାଟା ତ। ହଁ, ପସନ୍ଦ ଆୟା ତ? ହିରୋ ଡ୍ରେସ୍ରେ। ପିନ୍ଧିଲେ ଗାଇସ୍, ନୂଆଖାଇ ଦିନ ଦେଖିବେ ନୂଆ ପିଲା କେନ୍ତା ଦିଶବେ ଖାଲି। ସୁପର। ସୁପର ଗଧ। ନିଖିଲଟା ଡ୍ରେସ୍ ଓପନ୍ କଲା ପରେ ଆଉ ଗୋଟେ ଡ୍ରେସ୍ ଓପନ୍ କରବା ଚାଲ। ଦେଖବା ଏଇଟା କାଟା ଯେ। ତ ନିଖିଲକେ ପଚରାବୁ ଆମେ। ତ ନିଖିଲ କହିପାରବା କି ନାଇଁ ଡ୍ରେସ୍ ଅନ୍ଦାଜା ଦେଖି କରି? ଏଇଟା କାହା ଲାଗି? କାହା ଲାଗି? ହଁ। ଏଇଟା ନାଇଁ, ଭଲ ଲାଗୁଛି, ଭଲ ଲାଗୁଛି। ଏଇଟା କିଏ କିଣିବା ଜାଣିଛ? ହଁ। ବୋବା। ବାବା। ବୋବା। ବାବା କାହା? ବଡ଼ ବାପା। ଡ୍ରେସ୍ କାହାର ଲାଗି? ଝିଅ ଲାଗି ଡ୍ରେସ୍। କାହିଁକି କହିବେ କଣ? ଦେଖବା ଏଇଟା କାଣା ଆସୁଛେ ନାକି? ୱାଓ, ଶାଢ଼ୀ। ଚାଲବା, ଚଲ ଚାଲ ଚାଲ। ଏଇଟା ଗୋଟେ ନୂଆ ଡିଜାଇନର ଶାଢ଼ୀ ଆମେ ଚୁଜ୍ କରିଥିଲୁ ଅନଲାଇନରୁ। ଆଉ ଏଇଟା ବି ଅନୁର ଚଏସ୍ ଏକା ଥିଲା। ନାଇଁ, ମୋର ଚଏସ୍ ଭାଇ, ମୋର ଚଏସ୍ ଥିଲା। ଆଉ ଏଇଟା କାହାର ଲାଗି ମଗା ହେଇଛେ, ତ ପିନ୍ଧିଲେ ନିହାତି ଦେଖିବେ। ଆଉ ଗୋଟେ ନୂଆ ଡିଜାଇନର ଶାଢ଼ୀ ଗୋଟେ କରାହେଇଛେ ଆରୁ ମତେ ବହୁତ ଭଲ ଲାଗୁଛେ। ଅନଲାଇନରେ ଆମେ ଯେନ୍ତା ଦେଖିଥିଲୁ, ହେନ୍ତା ଏକା କଲର୍ ଆଉ ହେନ୍ତା ଏଟା ଏକା ଡିଜାଇନ ଦେଖବାକେ ମିଲୁଛି। ଆଉ ପୁରା ରିଏଲରେ ବି ଦେଖିଲେ। ଏଟା କିଏ ପିନ୍ଧିବେ? ବଡ଼ମା, ବଡ଼େଇ ବଡ଼େଇ। ଆଉ ଏଇଟା? ଆମର ଭିଡ଼ିଓ ଆପଣମାନଙ୍କୁ ଭଲ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନାଇଁ ଭୁଲବେ। ଜୟ ସେବା, ଜୟ ବୁଢ଼ାଦେବ।